ଦେଖୁନ୍ ଫ୍ରେଣ୍ଡ ମାନେ, ବେହେରା ଆଜ୍ଞା ଇଟା ସ୍ୟାଣ୍ଡୱିଚ୍ ଆନି ଦେଇଛନ୍, ଇଟା ହଉଛେ ଭେଜ୍ ସ୍ୟାଣ୍ଡୱିଚ୍। ଦେଖମା ଟିକେ, ବଢ଼ିଆ ହେଇଛେ। ଆଉ ଇଟା କେଁ ସ୍ୟାଣ୍ଡୱିଚ୍ ବେହେରା ଆଜ୍ଞା? Corn chilli. Corn sandwich. ଇଟା ଦେଖୁନ୍, ଆନି ଦେଇଛନ୍ ଆଜି ମସ୍ତ ଖାଏମା ବୋଲିକରି। ଆପଣ ଷ୍ଟାର୍ଟ ବି କଲେନ, ଖାଉଛନ୍। ଆଉ ମୁଇଁ ଟିକେ ସେୟାର କରିଦଉଁ ବଇନି, ବଢ଼ିଆ ହେଇଛେ, ଟେଷ୍ଟି ହେଇଛେ। ଦେଖୁନ୍, ଟିକେ ଟେଷ୍ଟ କନିନ, ଭଲ୍ ବନା ହେଇଛେ। ଠିକ୍ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ ବୋଲି। ଆଉ ଆଜି ଗୁଟେ ବଢ଼ିଆ ରେସିପିଟେ ସେୟାର କର୍ମା ଆମେ, ଭେଜ୍ କଢ଼େଇ, ପୁରା ମସ୍ତ ହେଲ୍ଦି ଆଉ ଟେଷ୍ଟି ଭେଜ୍ କଢ଼େଇ। ହେଲ୍ଦି ଆଉ ଟେଷ୍ଟି ଭେଜ୍ କଢ଼େଇ। ବହୁତ ଭଲ୍ ଲାଗ୍ବା, ପୁରା ରେଷ୍ଟୁରାଣ୍ଟ ବାଗି ଲାଗ୍ବା, ତାନୁ ବି ଭଲ୍ ଲାଗ୍ବା। ବାକି ଘରେ ବନାମା, ବେଶୀ ତେଲ୍ ନି ୟୁଜ୍ କରୁ, ବେଶୀ ମସଲା ବି ୟୁଜ୍ ନି କରୁ, ବହୁତ ଟେଷ୍ଟି କରି ମସ୍ତ କରି ରାନ୍ଧମା। ତ ଭଲ୍ ଲାଗ୍ବା ବୋଲି ମୁଇଁ ଭାବୁଛେଁ, ଆର୍ ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରସି ବୋଲି। ତ ଠିକ୍ ଅଛେ, ଚାଲୁନ୍ ଯିମା କିଚେନ୍‌କେ, ବନାମା ଆମର୍ ଭେଜ୍ କଢ଼େଇ। ଆଉ ରୁଟି କି ପରଟା ବନାମା, ଦେଖମା ଯାଣା ହଉ ଗୁଟେ, ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ବତାବେ ଆପଣମାନେ, ଆପଣମାନଙ୍କର ଆଜି କାଣା ବନା ହଉଛେ ଯେ ଡିନରରେ, କମେଣ୍ଟ କରବେ ମତେ। ଇଟା ଟମାଟୋ, ପିଆଜ୍, ଲେସୁନ୍ ଟିକେ, ଅଦା ଟିକେ ଆଉ ତେଜ୍ ପତର୍ ଦୁଇଟାକେ ମୁଇଁ 5 ମିନିଟ୍ ହେଲାନ ବସେଇ ଦେଇଛେଁ, ତାୱାରେ ଟିକେ ଫ୍ରାଏ ହଉଥିବା ବୋଲିକରି। ଇଟା ଦେଖୁନ୍, ଭଲସେ ଟିକେ ଅଦା ନେବେ, ଅଦା ଟିକେ ସର୍ ଟିକେ ଦେଲେ ଭଲ୍ ଲାଗ୍ସି ଅଦାର ଫ୍ଲେଭର୍ ଭେଜ୍ କଢ଼େଇରେ। ମୁଇଁ ଟିକେ ବେଶୀ ଅଦା ପକେଇଛେଁ, ଆପଣମାନେ ଚାହେଲେ କମ୍ ବି କରିପାରବେ। ଲେସୁନ୍ ସାତ୍ ଆଠ୍ କୁଲା ନେଇଛେଁ, ପିଆଜ୍ ଗୁଟେ ନେଇଛେଁ। ଆଉ ଇଟା ଦେଖୁନ୍, କାଜୁ ଅଛେ, କାଜୁ ଚାର୍ ପାଞ୍ଚଟା, ବାଦାମ ଚାରିଟା ଆଉ ମଗଜ ଟିକେ ହେଟା। ଆଉ ଇଟା ଦେଖୁନ୍, ଡାଲଚିନି, ଆଉ ଇଟା ଜାଇଫଳ, ଆଉ ଇଟା ଗୋଟମରିଚ, ଆଉ ଲବଙ୍ଗ, ଇଲାଚି ଟିକେ ଟିକେ ସବୁ, ଆଉ ଇଟା ଜିରା ଟିକେ। ଇ ସବୁକେ ଭଲସେ ଫ୍ରାଏ କରିଦେମା ଆମେ। ଇ ତାୱାରେ ମୁଇଁ ଫ୍ରାଏ କରିଦଉଛେଁ, ଆପଣମାନେ ଚାହେଲେ କଡ଼େଇରେ ବି କରିପାରବେ। ତାୱାରେ ଟିକେ ମତେ ଭଲ୍ ଲାଗ୍ସି ଆଉ ଜଲ୍ଦି ହେଇଯାଏସି, ହେଥିର୍ ଲାଗି। ଆଉ ଇଟା ଦେଖୁନ୍, ଅଦା ରଖିଛେଁ, ଇଟାକେ ଟିକ୍ ଟିକ୍ କରି କାଟ୍ମା, ପିଆଜକେ କାଟ୍ମା, ଆଉ ଜାଇଫଳର ଗୁଣ୍ଡ ଟିକେ ପକେଇ ଦଉଛେଁ। ଜାଇଫଲ୍ ବେଶୀ ଦେଲେ, ଷ୍ଟ୍ରଙ୍ଗ ଫ୍ଲେଭର୍ ନା ତାର୍, ବେଶୀ ହେଇଯିବା, ହେଥିର୍ ଲାଗି ଟିକେ ବାଗି ଦେଇ ଦେଇଛେଁ। ଆଉ ଇଟାକେ ଭାଜି ଦେମା ଆଉ ଗ୍ରାଇଣ୍ଡିଙ୍ଗ କର୍ମା ଭଜା ସରଲେ। ଆଉ ଲେସୁନ୍ ଉଚଲେଇ କରି ରଖିଦେଇଛେଁ। ଇଟା ତେଜ୍ ପତର୍, ଇଟା ଗାଜର ଆଉ ଆଲୁକେ ଟିକେ ଫ୍ରାଏ କରିଦେଇଛେଁ ତେଲରେ। ଆଉ ଇଟା ଫୁଲକୁବି କାଟି କରି ରଖିଛେଁ, ଟିକେ ବଏଲ୍ କରିଛେଁ, ଟିକେ ବାଗିର୍ ଗରମ ପାଣିରେ ଟିକେ ପକେଇ ଦେଇଛେଁ ଫୁଲକୁବିକେ। କ୍ୟାପ୍ସିକମ୍ ହେଟା ଅଛେ, ନି କାଟବାର୍ ତାଲି, କାଟମା ଆମେ। ଦେଖୁନ୍, ଇଟା ରଖିଦେଇଛେଁ ମୁଇଁ, କାଟମା ଆମେ, ନି କାଟବାର୍ ତାଲି ମୁଇଁ। ଇଟା ଆଉ ପନିର୍ ଇଟା ଅଛେ, ଦେଖୁନ୍, ପନିର୍ କାଟମା ଆମେ। ପାଣିରେ ପକେଇକି ରଖିଥିନି, ଇଟା କାଟିଦେଲିନ ପନିର୍‌କେ। ପନିର୍‌କେ ଟିକେ ମ୍ୟାରିନେଟ୍ କରିଦେମା ଆମେ। ପହେଲା ଇଟା ହଲ୍ଦି ଟିକେ ପକେଇଦେମା, ଅଧା ଚାମଚ ବାଗିର୍ ହଲ୍ଦି ପକାମା। ଆଉ ଟିକେ ମ୍ୟାରିନେଟ୍ କରିଦେଲେ ସୁନ୍ଦର ଦିଶସି ଆଉ ଭଲ୍ ବି ଲାଗ୍ସି ଟେଷ୍ଟ ବି। ଲୁଣ ଟିକେ ପକେଇଦେମା, ବେଶୀ ଲୁଣ ନାଇଁ, ଟିକେ ଟିକେ ପକାମା ଆମେ ପନିର୍‌ରେ ଯେତ୍କି ଲାଗ୍ବା। ଆଉ ଇଟା ଆମର୍ କାଶ୍ମୀରୀ ରେଡ଼୍ ଚିଲି ଟିକେ ପକାମା। ଭଲ୍ ସୁନ୍ଦର ଦିଶବା କଲର୍ ବି ଆଉ ଭଲ୍ ବି ଲାଗ୍ସି। ଆଉ ଟିକେ ବାଗିର୍ ମିଟ୍ ମସଲା ଟିକେ ପକାମା, ଏଭରେଷ୍ଟର ଟିକେ ପକାମା, ବେଶୀ ନି ପକଉଁ, ବାସ୍ନା ଭଲ୍ ଲାଗ୍ସି ମିଟ୍ ମସଲାର। ଆଉ ଇଥି କର୍ଣ୍ଣଫ୍ଲୋର୍ 1 ଚାମଚ କି 1.5 ଚାମଚ ପକାମା। ଆପଣମାନେ ବେଶୀ ପନିର୍ ନେବେ ବେଲେ ବେଶୀ ଟିକେ କର୍ଣ୍ଣଫ୍ଲୋର୍ ଆଡ଼୍ କରବେ। ମୋର୍ ଇଟା ପାଏରୁ କମ୍ ଅଛି ପନିର୍, ତ ପାଏ ପାସ୍ ପାସ୍ ଅଛି ନ, ବେଲେ ମୁଇଁ ଇଟା 1.5 ଚାମଚ କର୍ଣ୍ଣଫ୍ଲୋର୍ ପକେଇ ଦଉଛେଁ। ଦେଖୁନ୍, ଆପଣମାନେ ଚାହେଁବେ ବେଲେ ଇ ଜାଗାରେ ଆରାରୁଟ୍ ପାଉଡର୍ ବି ନେଇପାରବେ। ମୁଇଁ କର୍ଣ୍ଣଫ୍ଲୋର୍ ପକେଇଛେଁ, ମିଶେଇଦେମା ଭଲ୍ କରି ଆଉ ତେଲରେ ଫ୍ରାଏ କରିଦେମା, ଭଲ୍ ହେସି। ଦେଖୁନ୍, ଇଟା ମୁଇଁ ଫ୍ରାଏ କରିକିରି କାଢ଼ିଦେଲିନ, ଇ ତେଲରେ ତରକାରୀ ବନେଇଦେମା ନ ଆମର୍। ତାପରେ କେତେ ସୁନ୍ଦର ଦିଶୁଛେ। ବେଶୀ ଫ୍ରାଏ ନି କରି, ହାଲକା ଫ୍ରାଏ କରିଛେଁ। ଆଉ ଇଟା ଆମର୍ ମସଲା ଗ୍ରାଇଣ୍ଡିଙ୍ଗ କର୍ମା ଆମେ। ଆଉ ଇଟା ପିଆଜ୍ ଆଉ କ୍ୟାପ୍ସିକମ୍ ଆଉ ମେସିଙ୍ଗା ପତର୍ ଟିକେ ଅଛେ ସାଇଡ଼୍‌ରେ। ଇଟା ଫୁଲକୁବି ଆଉ ଆମର୍ ଗାଜର ଆଉ ଆଲୁ। ଆଉ ଇଟା ଦେଖୁନ୍, ସବୁ କାଟି କୁଟା କରି ବି ରେଡ଼ି କରିଦେଇଛେଁ ମୁଇଁ। ଇଟା ହଲ୍ଦି ଅଛେ, ଇଟା କିଚେନ୍ କିଙ୍ଗ ମସଲା ଅଛେ, ଆଉ ଇଟା ଆମର୍ କାଶ୍ମୀରୀ ରେଡ଼୍ ଚିଲି ପାଉଡର୍ ଅଛେ, ଆଉ ଇଟା ମିଟ୍ ମସଲା ଅଛେ। ଦେଖୁନ୍, ଇଟା ସବୁ ପିଆଜ୍ ବି ଟିକ୍ ଟିକ୍ କରି କାଟି ଦେଇଛେଁ, ଟିକେ ଆମେ ପରଝିମା। ଆଉ ଟିକେ ତେଜ୍ ପତର୍ ଅଛେ, ବେସନ୍ ଟିକେ ଦେମା, ତାର୍ ଗ୍ରେଭିରେ ଭଲ୍ ଲାଗ୍ସି। ଭାଜଲା ବେସନ୍ ହେଟା ମୁଇଁ ଡ୍ରାଏ ରୋଷ୍ଟ କରିଛେଁ। ଧନିଆ ପତର୍ ଅଛେ, ଜିରା ଅଛେ, ଆର୍ ଇଟା ଅଦା ଆଉ ଲେସୁନ୍ ବାରିକ୍ ବାରିକ୍ କାଟି ଦେଇଛେଁ। ଆଉ ଟିକେ ଗୁରସ୍ ନେଇଛେଁ, ସର୍ ଦେମା ଆମେ, ଆଉ ଇଟା ଆମର୍ ଟମାଟୋ ସସ୍ ଟିକେ ଦେମା। ହେତ୍କି ଜିନିଷ୍ ନେଇଛେଁ, ଲୁଣ ଆଉ ଟିକେ ଚିନି ପକାମା ଆମେ ଟେଷ୍ଟ ଅନୁସାରେ, ଭଲ୍ ଲାଗ୍ସି। ରେଷ୍ଟୁରାଣ୍ଟର ତରକାରୀ ତ ଟିକେ ସୁଇଟ୍ ଫ୍ଲେଭର୍ ଥିସି, ହେଟା ତ ଆପଣମାନେ ବି ଜାନିଛନ୍। ସବୁ ଜିନିଷ୍ ଆମର୍ ରେଡ଼ି ହେଇଗଲା, ଦେଖୁନ୍। ଆଉ ମିସିଙ୍ଗା ପତରଟା ନିହାତି ଏଡ଼୍ କରବେ। ଟିକେ ତଡ଼କା ଦେମା ଆମେ, ଜିରା ଟିକେ, ଆପଣମାନଙ୍କର ପାଖେ ଥିବା ବେଲେ ଧନିଆ ଟିକେ ବି ତଡ଼କା ଦେଲେ ଭଲ୍ ଲାଗ୍ସି। ଆଉ ଶୁଖା ମିର୍ଚା ଗୁଟେ ବି ପରଝିବେ, ମୁଇଁ ନି ପରଝିବାର୍, ରାଗ୍ ଲାଗ୍ବା ବୋଲି। ଆମେ ଟିକେ ବେଶୀ ରାଗ୍ ନି ଖାଉଁ ନା। ଇଟା ଦେଖୁନ୍, ଗ୍ରାଇଣ୍ଡିଙ୍ଗ କରିଦେନିନ ମୁଇଁ, ପୁରା ମସ୍ତ ଗ୍ରାଇଣ୍ଡିଙ୍ଗ କରିଦେବେ, ପୁରା ଭଲ୍ ଫାଇନ୍ ପେଷ୍ଟ। ତାପରେ ତେଲ୍ ଗରମ ହେଲା ପରେ ଆମର୍ ସେ ତେଲ୍ ଏକା ଯେନ୍ଥିରେ ପନିର୍ ଫ୍ରାଏ କରିଥିନା, ତେଜପତର ପକେଇଦେନା ଆଉ ଟିକେ ଜିରା ପକେଇଦେନା ଆର୍ ପିଆଜ୍ ପକେଇଦେନା, କୁଟକୁଟି କରି କାଟିଥିନା ପିଆଜ୍‌କେ। ଆଉ ଇଟା ଆମର୍ ଅଦା ଆଉ ଲେସୁନ୍ ପକେଇଦେନା। ବେଶୀ ଫ୍ରାଏ ନି କରୁ ଆମେ, କିଛି ଜିନିଷ୍‌କେ ଇନ ବେଶୀ ଫ୍ରାଏ ନି କରବାର୍ ପଡ଼େ। ତ ଟିକେ ଫ୍ରାଏ କରିଦେମା ହାଲକା 2 ମିନିଟ୍ ଯାକିର୍। ଆଉ ଅଧା ପିଆଜ୍ ଆମେ ବଡ଼ ବଡ଼ କରି କାଟିଛୁଁ, କ୍ୟାପ୍ସିକମ୍ ଆଉ ପିଆଜ୍‌କେ। ଆଉ ଟିକେ ପିଆଜ୍, ଗୁଟେ ପିଆଜ୍‌କେ ହେଟା ମୁଇଁ କୁଟକୁଟି କରି କାଟିଥିନି, ତ ହେଟା ଏଡ଼୍ କରିଦେନା ଆମେ। ଆଉ ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ ଆମର୍ ପନିର୍। ଆଉ ଦେଖୁନ୍, ଇଟାକେ ଟିକେ ଫ୍ରାଏ କର୍ମା ଆମେ 2-3 ମିନିଟ୍ ହଉ, ତାପରେ ଦେଖମା। ଇଟା ଆମର୍ ଫ୍ରାଏ ହେଇଗଲାନ। ଇହାଦେ ଆମର୍ ସେ ପ୍ୟୁରିକେ ଏଡ଼୍ କରିଦେମା, ସବୁ ଯେନ୍ ଗ୍ରାଇଣ୍ଡିଙ୍ଗ କରିଥିନାଟା ଆମେ, ଯେନ୍ ଟିକେ ଭାଜି ଦେଇକରି ଗ୍ରାଇଣ୍ଡିଙ୍ଗ କରିଥିନା, ଦେଖୁନ୍। ଆଉ ଇଟାକେ କଷମା ତାପରେ 2-4 ମିନିଟ୍। ଟିକେ ଭଲସେ ମିଶେଇ ଦେମା, ସବୁ ମିଶିଯିବା ଟିକେ। ବହୁତ ଟେଷ୍ଟ ଲାଗ୍ସି ଏନ୍ତା ପନିର୍, ଏନ୍ତା ଭେଜ୍ କଢ଼େଇ। ଆଉ ଇହାଦେ ଇଟା ଟିକେ ଦେଇଦେମା ଆମର୍ କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର। ଏନ୍ତା ପନିର୍ ବୋଲଛେ, ଏନ୍ତା ଭେଜ୍ କଢ଼େଇ ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡମାନେ, ବନାବେ। ଆଉ ପନିର୍‌କେ ବି ଖାଲି ଆପଣମାନେ ଏନ୍ତା ଏକା ବନେଇ ପାରବେ, ଏଇ ଗ୍ରେଭିରେ ଏଡ଼୍ କରିଦେଲେ ବହୁତ ଭଲ୍ ଲାଗ୍ବା। ହଲ୍ଦି ପକେଇଦେମା ଇଟା, 1 ଚାମଚ ହଲ୍ଦି। ତାପରେ ମିଟ୍ ମସଲା ଟିକେ ପକେଇଦେମା। ଆପଣମାନେ ଯେତ୍କି ଚାହେଁବେ, ପସନ୍ଦ କରବେ, ସେତ୍କି ପକାବେ। ମୁଇଁ 1 ଚାମଚ ପାସ୍ ପାସ୍ ପକେଇଛେଁ। ଆର୍ କିଚେନ୍ କିଙ୍ଗ ମସଲା ଟିକେ ଏଡ଼୍ କର୍ମା। ଇଟା ବି 1 ଚାମଚ ବାଗିର୍ ପକାମା, ବହୁତ ଭଲ୍ ଲାଗ୍ସି କିଚେନ୍ କିଙ୍ଗର ଫ୍ଲେଭର। ଆପଣମାନେ ଚାହେଁଲେ ଇନ ଗରମ ମସଲା ବି ଏଡ଼୍ କରିପାରବେ, ମୁଇଁ ଗରମ ମସଲା ନି ପକେଇ। ଆଉ ଇଟା ସବଜି ମସଲା ବି ଏଡ଼୍ କରିପାରବେ। ବାକି କିଚେନ୍ କିଙ୍ଗର ମସଲାର ଟେଷ୍ଟ ଭେଜ୍ କଢ଼େଇରେ ବେଶୀ ଭଲ୍ ଲାଗ୍ସି ମତେ, ତ ମୁଇଁ ହେଟା ଏଡ଼୍ କରିଛେଁ। ତାପରେ ଯେନ୍ ବେସନ ଭାଜି କରି ରଖିଥିନା ଆମେ, ହେ ବେସନ ମୁଇଁ ଡ୍ରାଏ ରୋଷ୍ଟ କରିଦେଇଥିନି, ଆପଣମାନଙ୍କୁ ନି ଦେଖେଇନ, ହେଟାକେ ଏଡ଼୍ କରିଦେମା ଇହାଦେ। ଦେଖୁନ୍, ସୁଖା ତାବାରେ ଟିକେ ଭାଜି ଦେଇଥିନି, ଖାଲି 2 ଚାମଚ ବାଗିର୍ ବେସନ ନେଇଛେଁ। ବହୁତ ଭଲ୍ ଲାଗ୍ସି ତାର୍ ଗ୍ରେଭି, ବେସନ ଟିକେ ଏଡ଼୍ କରବେ ଆପଣମାନେ ବି। ଦେଖୁନ୍, ଗ୍ରେଭି ଆମର୍ ରେଡ଼ି ହେଇଯାଉଛେ ନ। ଇହାଦେ ଇଟା ମିସିଙ୍ଗା ପତର୍ ପକେଇଦେନା ଆଉ ପିଆଜ ଆଉ କ୍ୟାପ୍ସିକମ୍ ପକେଇଦେମା। ମିସିଙ୍ଗା ପତର୍ ଆପଣମାନେ ଚାହେଁଲେ ତେଲ୍‌ରେ ବି ଯେନ୍ ଫ୍ରାଏ କନା ହେତେବେଲେ ବି ପକେଇ ପାରିଥିତା, ବାକି ମତେ ଟିକେ ଭଲ୍ ଲାଗ୍ସି ତାର୍ ଫ୍ଲେଭର ବେଲେ ମୁଇଁ ପଛେ ଏଡ଼୍ କରିଛେଁ। ଆଉ ଟିକେ ଫ୍ରାଏ କରିଦେମା 2 ମିନିଟ୍। ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ ପୁରା। ତାପରେ ଇଟା ନୁନ୍ ପକେଇଦେମା ଟେଷ୍ଟ ଅନୁସାରେ। ମୁଇଁ ଆଲୁ ଆଉ ଯେତେବେଲେ ଗାଜର ଫ୍ରାଏ କରିଥିନି, ହେତେବେଲେ ନୁନ୍ ଟିକେ ପକେଇଥିନି, ହେଥିର୍ ଇହାଦେ ଟିକେ କମ୍ ଏଡ଼୍ କରିଛେଁ। ପନିର୍‌ରେ ବି ତ ଆମେ ଫ୍ରାଏ କଲା ବେଲେ ନୁନ୍ ଦେଇଥିନା ନା, ହେଥିର୍ ଲାଗି। ତ ଦେଖୁନ୍ କେନ୍ତା ସୁନ୍ଦର ୟମ୍ମି ଦିଶୁଛେ ଆମର୍ ଭେଜ୍ କଢ଼େଇ। ଆଉ 2 ମିନିଟ୍ ଫ୍ରାଏ କଲା ପରେ ସବୁ ଭେଜିଟେବୁଲ୍ ପକେଇଦେମା ତାପରେ ଏଥିରେ ଆମେ। ଆଉ ଭେଜିଟେବୁଲ୍‌କେ ଭଲସେ ଫ୍ରାଏ କର୍ମା ଏଥିରେ। ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଏନ୍ଜୟ କରୁନ୍ ଭିଡ଼ିଓ। ଏଟା ଭଲସେ ମିଶେଇ ଦେଲା ପରେ ଆମର୍ ପନିର୍‌କେ ଏଡ଼୍ କରିଦେମା ଆମେ ଇହାଦେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ, ପୁରା ମାଉଥ୍ ୱାଟରିଂ ହେଇଛେ। ଆଉ ଏଇଟା ସବୁ ମୁଇଁ ମିଶେଇ ଦେଲିନ ପନିର୍ ପୁନରା। ଇହାଦେ ଟିକେ ଟମାଟୋ ସସ୍ ପକେଇଦେମା, 2 ଚାମଚ ପକାମା। ଏଇଟା ସେ ଆମେ ଘରେ ବନାଲା ଟମାଟୋ ସସ୍, କେତେ ସୁନ୍ଦର ହେଇଛେ ଦେଖୁନ୍। ଆପଣମାନେ ବି ଘରେ ଟ୍ରାଏ କରବେ, ଟମାଟୋ ସସ୍ ବି ବନାବେ, ଭେଜ୍ କଢ଼େଇ ବି ବନାବେ। ଘରେ ବନାଲା ଟମାଟୋ ସସ୍‌ରେ ଯେନ୍ ବି ଜିନିଷ୍ ବନାବେ, ବହୁତ ଟେଷ୍ଟି ଲାଗ୍ସି। ରେଡ଼ି ହେଇଯାଉଛେ ନ ଆମର୍ ଭେଜ୍ କଢ଼େଇ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ପୁରା। ଆଉ କ୍ରିମ୍ ଟିକେ ଏଇଟା ମୁଇଁ ଦେଇଦେନି, ସରକେ ଟିକେ ଗୁରସ୍ ଦେଇକରି ଚଟକି ଦେଇଥିନି। ଆଉ ଏଇଟା ପକେଇଦେନା, ଭଲ୍ ଲାଗ୍ସି। ଟିକେ ଧନିଆ ପତର୍ ପକେଇଦେମା। ରେଡ଼ି ହେଇଗଲା ଆମର୍ ଭେଜ୍ କଢ଼େଇ। ପୁରା ରେଷ୍ଟୁରାଣ୍ଟ ବାଗି ଦିଶୁଛେ କି ନି ଯେ ବତାବେ ମତେ, କମେଣ୍ଟ କରବେ। ଆମେ କେତେ କମ୍ ତେଲ୍, କେତେ କମ୍ ମସଲାରେ ବନାନା। ଦେଖୁନ୍, ହେଲ୍ଦି, ଟେଷ୍ଟି, ଡେଲିସିୟସ୍ ପୁରା ଭେଜ୍ କଢ଼େଇ ରେଡ଼ି ହେଇଗଲା ଆମର୍। କେନ୍ତା ଦିଶୁଛେ ଦେଖୁନ୍। ଆପଣମାନଙ୍କୁ ଖାଇବାର୍କେ ମନ୍ ଲାଗୁଛେ କି ନି, ଦେଖିକରି ବତାବେ ମତେ, କମେଣ୍ଟ କରବେ। ବହୁତ ଟେଷ୍ଟି ଲାଗ୍ସି। ଆଉ ଗରମା ଗରମ ନାନ୍ ବନାବେ ତାର୍ ସାଙ୍ଗେ ବେଲେ ଆହୁରି ଭଲ୍ ଲାଗ୍ବା। ମୁଇଁ ନାନ୍ର ରେସିପି ନି ସେୟାର କରବାର୍ ତାଲି, କେବେ ଗୁଟେ କର୍ମା ନାନ୍ର ରେସିପି ବି ସେୟାର। ଆଉ ଆଜି ମୁଇଁ ରୁଟି ବନାମି ତାର୍ ସାଙ୍ଗେ, ଭେଜ୍ କଢ଼େଇ ସାଙ୍ଗେ। ତ ଇଟା ମୁଇଁ ବାଢ଼ି ଦେଇଛେଁ, ଦେଖୁନ୍ କେତେ ସୁନ୍ଦର ଟେଷ୍ଟି ଦିଶୁଛେ ପୁରା। ଟେଷ୍ଟ ଟିକେ କର୍ମି ବୋଲି ବାଢ଼ିଛେଁ ମୋର୍ ଲାଗି। ତାପରେ ରୁଟି ବନାମା ଆମେ। ଦେଖୁନ୍, ଇଟା ମୁଇଁ ରୁଟି ବନେଇ ଦଉଛେଁ। ସାଧା ରୁଟି, ପ୍ଲେନ୍ ରୁଟି ବନାମି ବୋଲୁଥିନି, ବାକି ଟିକେ ଟିକେ ତେଲ୍ ଦେଇଦିଅ ବୋଇଲେ ବେହେରା ଆଜ୍ଞା ଆମର୍। ତ ଇଟା ଟିକେ ଟିକେ ତେଲ୍ ଦେଇଦେମା ଆର୍ ସାଧା ପରଠା ଟାଇପ୍ର ବନେଇଦେମା। ପରଠା ନି ବେଲି, ରୁଟି ହିଁ ବେଲିଛେଁ। ତ ଆମର୍ ଡିନର୍ ରେଡ଼ି ହେଇଗଲା, ରୁଟି ଆଉ ଭେଜ୍ କଢ଼େଇ। ଆମେ ଏନ୍ଜୟ କରସୁଁ ବେହେରା ଆଜ୍ଞା ମୁଇଁ। ଆପଣମାନେ ଭିଡ଼ିଓ ଲାଷ୍ଟ ତକ୍ ଏନ୍ଜୟ କରୁନ୍। Hey, I'm rolling clean off a bean in the drop. Video ଦେଖଲେ ତ ଫ୍ରେଣ୍ଡମାନେ, କେନ୍ତା ଲାଗଲା ବତାବେ ମତେ, କମେଣ୍ଟ କରବେ। ଆଶା କରୁଛେଁ ଭଲ୍ ଲାଗିଥିବା ବୋଲି। ଭଲ୍ ଲାଗଲା ବୋଲେ ଲାଇକ୍ କରିଦେବେ ଆଉ ଆପଣମାନଙ୍କର ଫ୍ୟାମିଲି ମେମ୍ବର, ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରିଦେବେ। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ ଦବାବେ, ନି ଭୁଲବେ ବେଲ୍ ଆଇକନ୍ ଦବାବାର୍ ଲାଗି। ବେଲ୍ ଆଇକନ୍ ଦବାବେ ବେଲେ ଆମର୍ ଭିଡ଼ିଓ ମାନେ ଅପଲୋଡ଼ କରୁନ୍ ସାର୍ ଆପଣମାନଙ୍କର ପାସ୍କେ ନୋଟିଫିକେସନ୍ ଯିବା, ଆପଣମାନେ ଆରାମସେ ଦେଖିପାରବେ ଆମର୍ ଭିଡ଼ିଓ ମାନେ। ତ ଇ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖଲେ, ହେଥିଲାଗି ବହୁତ ସାରା ଧନ୍ୟବାଦ। Thank you so much. ଫେର୍ ଗୁଟେ ନୂଆ ଭ୍ଲଗ୍ରେ ଦେଖା ହେମା, ହେତ୍କି ବେଲ୍ ତକ୍ ବାଏ ବାଏ।